ଚନ୍ଦ୍ରକାନ୍ତି ଓଡ଼ିଆ ଫୁଡ଼ିଜ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଉ ମୁଇଁ ହେଲି ଚନ୍ଦ୍ରକାନ୍ତି। ଆଜି ଆମେ ବନାମା ସବୁ ଓଡ଼ିଆମାନଙ୍କର ପ୍ରିୟ ବେସର ଆଇଟମ୍‌ଟେ। ଏଥିରେ ମୁଇଁ ପକେଇଛେଁ ଆଲୁ, ସାରୁ, ମୂଲା, ବଡ଼ି ଆଉ ବାଇଗଣ। ତ ଚାଲୁନ୍ ଦେଖିଦେମା ଭିଡିଓଟା। ଆଉ ଇ ବେସର ଆଇଟମ୍ ବନାବାର୍ ଲାଗି ମୁଇଁ ନେଇଛେଁ ସାରୁ 150 ଗ୍ରାମ, ଆଲୁ ଦୁଇଟା ମିଡିୟମ୍ ସାଇଜ୍‌ର, ମୂଲା ମିଡିୟମ୍ ସାଇଜ୍‌ର ତିନିଟା। ଇ ସବୁକେ ମୁଇଁ ଧୁଇ ଦେଇକରି, ଚୋପା ଛଡ଼େଇ ଦେଇକରି କାଟି ଦେଇଛେଁ ଇ ସେପ୍‌ରେ। ପାତଲଘଣ୍ଟା ନେଇଛେଁ ଦୁଇଟା ମିଡିୟମ୍ ସାଇଜ୍‌ର, ଇଟାକେ ବି ଛୋଟ ଛୋଟ କାଟି ଦେଇଛେଁ। ବାଇଗଣ ନେଇଛେଁ ଗୁଟେ ଛୋଟଟା, ଇଟାକେ କାଟିକରି ପାଏନ୍‌ଥି ପକେଇଛେଁ। ବଡ଼ି ନେଇଛେଁ 8ରୁ 10ଟା। ବେସାର୍ ଲାଗି ମୁଇଁ ନେଇଛେଁ ଲେସୁନ୍ ଛଅ ସାତଟା, ସୁର୍ସୋ 2 ଚାମଚ, ଜିରା ଅଧା ଚାମଚ ଆଉ ଶୁଖା ମିର୍ଚା ଦୁଇଟା। ତେଲ୍‌ରେ ନେଇଛେଁ ସୁର୍ସୋ ତେଲ୍ 5ରୁ 6 ଚାମଚ, ତାର୍ ସାଙ୍ଗେ ସୁର୍ସୋ ନେଇଛେଁ ଅଧା ଚାମଚ, ଶୁଖା ମିର୍ଚା ନେଇଛେଁ ତିନିଟା, କାଶ୍ମୀରୀ ଲାଲ ମିର୍ଚ ପାଉଡର ନେଇଛେଁ 1 ଚାମଚ, ହଲ୍‌ଦି ନେଇଛେଁ ଅଧା ଚାମଚ ଆଉ କିଛି ଧନିଆ ପତର୍। ପହେଲା ଆମେ ବେସାରଟା ରେଡି କର୍ମା। ହେଥିର୍ ଲାଗି ବ୍ଲେଣ୍ଡିଂ ଜାର୍ ଗୁଟେରେ ମୁଇଁ ଇସବୁ ମସଲା ଦେଇ ଦେଇକରି ଏଟାକେ ଗ୍ରାଇଣ୍ଡିଂ କରିକରି ଗୁଟେ ପେଷ୍ଟ କରିଦେମା। ବେସାରଟା ରେଡି ହେଇଯାଇଛେ। ଏଛେନ୍କା ମୁଇଁ ଗ୍ୟାସ୍ ଅନ୍ କରିଦେଇକରି ମିଡିୟମ୍ ଫ୍ଲେମ୍‌ରେ କଢ଼େଇଟା ବସେଇ ଦେଇଛେଁ। କଢ଼େଇ ଟିକେ ଗରମ ହେଇଗଲା, ଆମେ ପହେଲା ବଡ଼ିଟା ଭାଜିଦେମା। ଆଉ ବଡ଼ି ଭାଜିବାର୍ ଲାଗି ଏଥିରେ ମୁଇଁ ଦେମି 2 ଚାମଚ ସୁର୍ସୋ ତେଲ୍। ତେଲ୍‌ଟା ଗରମ ହେଇଗଲାନ। ଏଛେନ୍କା ଆମେ ଏଥିରେ ପକାମା ବଡ଼ି। ଆଉ ବଡ଼ିକେ ଭଲକି ଲାଲ୍ ହେବାର୍ ତକ୍ ଟିକେ ଭାଜିଦେମା। ବଡ଼ିଟା ଭାଜି ହେଇଗଲାନ। ଇଟାକେ ମୁଇଁ ଗୁଟେ ବାଉଲରେ କାଢ଼ି ଦେଇଛେଁ। ଆଉ ଗ୍ୟାସ୍ ଅନ୍ କରିକିରି ଫେର୍ ଥରେ କଢ଼େଇ ବସେଇଛେଁ। କଢ଼େଇ ଗରମ ହେଇଗଲାନ। ଏଛେନ୍ ଇଟା ଆମେ ପକାମା 2 ଚାମଚ ସୁର୍ସୋ ତେଲ୍। ତେଲ୍‌ଟା ଗରମ ହେଇଗଲାନ। ଏଛେନ୍ ଏଥିରେ ପକାମା ଆଲୁ, ସାରୁ, ମୂଲା ଆଉ ବାଇଗଣ। ଏସବୁ ପରିବାକେ ଟିକେ ଆମେ ଭାଜିଦେମା। 3 ମିନିଟ୍ ତକ୍ କଭର କରି କରି ଭାଜମା, ଯେନ୍ତା କି ସାରୁର ଲାଲୁଆ ଅଂଶଟା ପଲେଇ ଯିବା। 3 ମିନିଟ୍ ଭାଜଲା ପରେ ସାରୁର ଲାଲ ଅଂଶଟା ବି ଗଲାନ, ଆଉ ପରିବା ବି ଟିକେ ସିଝି ସିଝି ଆସଲାନ। ଏଛେନ୍କା ଆମେ ଏଥିରେ ଦେମା ପାଏନ୍, ଯେନ୍ଟା କି ଆଉ ଟିକେ ପରିବାକେ ସିଝାମା, ଆଉ ତାର୍ ସାଙ୍ଗେ ଦେମା ହଲ୍‌ଦି ଆଉ ସ୍ୱାଦ ଅନୁସାରେ ନୁନ୍। ସବୁକେ ମିଶେଇ ଦେଇକରି କଭର କରିକରି ଇଟାକେ ଆମେ ସିଝାମା 5 ମିନିଟ୍ ତକ୍। 5 ମିନିଟ୍ ପରେ ପରିବା ସବୁ ସିଝି ସାରିଛେ। ଏଛେନ୍ ଗ୍ୟାସ୍ ଅଫ୍ କରିକିରି ଇଟାକେ ଗୁଟେ ବାଉଲରେ କାଢ଼ିଦେମା। ମୁଇଁ ଆଉ ଥରେ ଗ୍ୟାସ୍ ଅନ୍ କରିକିରି କଢ଼େଇଟା ବସେଇ ଦେଇଛେଁ। କଢ଼େଇ ଗରମ ହେଇ ଆସଲାନ। ଏଛେନ୍ ଆମେ ଏଥିରେ ଦେମା 1 ଚାମଚ ସୁର୍ସୋ ତେଲ୍। ଏଥିରେ ପକାମା ଶୁଖା ମିର୍ଚା ଆଉ ସୁର୍ସୋ ଅଧା ଚାମଚ। ସୁର୍ସୋ ଟିକେ ଫୁଟିଗଲେ ଏଥିରେ ଆମେ ବାଟିକି ରଖା ହେଇଛେ ବେସାରଟା ଦେମା। ବେସାରକେ ଟିକେ ଭାଜିଦେମା। ସୁର୍ସୋ ବେସାରଟା ବେଶୀ ଭଜା ନାଇଁ ଯାଏ, କାଏଁ ସୁର୍ସୋ ପିତା ହେଇଯାଏସି। ତାପରେ ପକାମା ଏଥିରେ ଆମେ କାଶ୍ମୀରୀ ଲାଲ ମିର୍ଚ ପାଉଡର, ଭଲକି ଟିକେ ମିଶେଇ ଦେମା। ତାପରେ ଆମେ ଏଥିରେ ପକାମା ପାତଲଘଣ୍ଟା। ପାତଲଘଣ୍ଟାକେ ଭଲ୍ କରି ବେସାର ସାଙ୍ଗେ ମିଶେଇ ଦେଇକରି ଟିକେ କଷିଦେମା। ତାପରେ ଦେମା ସ୍ୱାଦ ଅନୁସାରେ ନୁନ୍। ଆଗରୁ ପରିବା ସିଝା ହେଲା ବେଲେ ନୁନ୍ଟା ଦିଆ ହେଇଛେ। ଇଟା ଖାଲି ଗ୍ରେଭି ଲାଗି ଟିକେ ଦେମା। 2-3 ମିନିଟ୍ ଭଲ୍ କରି ତାପରେ ଆମେ ପାତଲ୍ଘଣ୍ଟାକେ ବେସାର୍ ସାଙ୍ଗେ କଷିଦେମା। ତାରପରେ ପକାମା ଏଛେନ୍କା କଟା ହେଇଥିବା ଧନିଆ ପତର୍। ଭଲ୍ କରି ମିଶେଇ ଦେଇକରି ଟିକେ କଭର୍ କରିଦେମା, ଯେନ୍ତା କି ଆମର୍ ପାତଲ୍ଘଣ୍ଟାଟା ଟିକେ ସିଝିଯିବା। 1 ମିନିଟ୍ ପରେ ଆମେ କଭର୍ ଖୁଲିକି ଦେଖମା, ପାତଲ୍ଘଣ୍ଟା ସିଝିଛେ କେଁ। ପାତଲ୍ଘଣ୍ଟା ସିଝି ଯାଇଛେ। ଏଛେନ୍କା ଆମେ ତାକେ ଭଲ୍ ଘାଣ୍ଟି ଦେଇକରି ନା ବିଲେଇ ଦେମା ଟିକେ। ତାର୍ ଉପରେ ଆଗରୁ ଯେନ୍ ସିଝା ହେଇକି ରଖା ହେଇଛେ ପରିବା ଦେମା। ତାର୍ ଉପରେ ଭଜା ହେଇକି ରଖା ହେଇଥିବା ବଡ଼ିଟା ଦେମା। ସବୁକେ ଭଲ୍ କରି ମିଶେଇ ଦେମା। ସବୁକେ ଭଲ୍ କରି ଘାଣ୍ଟି ଦେମା ଆଉ ମିଶେଇ ଦେମା ଭଲ୍ କରି। ଯଦି ଆପଣଙ୍କୁ ଇ ଜାଗାରେ ଯଦି ପାଏନ୍ ଟିକେ ଯଦି କମ୍ ଲାଗ୍ବା ବେଲେ ଆଉ ଟିକେ ପାଏନ୍ ଆଡ଼୍ କରିପାରବେ ନିଜର ହିସାବରେ। ଏଛେନ୍କା ଆମେ ତାକେ ଫୁଟାମା 5-7 ମିନିଟ୍ ମିଡିୟମ୍ ଫ୍ଲେମ୍ରେ। 5 ମିନିଟ୍ ଫୁଟଲା ପରେ ଏଛେନ୍କା ଆମର୍ ବେସରଟା ରେଡି ହେଇସାରିଛେ। ଗ୍ୟାସ୍ ଅଫ୍ କରିଦେଇକରି ଏଛେନ୍କା ଆମେ ତାକେ ସର୍ଭିଂ ବାଉଲରେ ସର୍ଭ କର୍ମା। ଆମର୍ ମିଶାମିଶି ପରିବା ବେସର ଏଛେନ୍ ରେଡି ହେଇଯାଇଛେ। ଆପଣମାନେ ତ ଦେଖଲେ ମୋର୍ ବନାବାର ପ୍ରୋସିଜରଟା। ଆପଣଙ୍କୁ ଯଦି ଭଲ୍ ଲାଗଲା ତ ଲାଇକ୍ ଟେ କରବେ, ଆଉ ଇ ପ୍ରକାର ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଫେର୍ ଗୁଟେ ନୂଆ ଭିଡିଓ ନେଇକରି ମୁଇଁ ଫେର୍ ଆସ୍ମି, ଫେର୍ ଭେଟ୍ ପଡ଼ମା। ରହୁଛେଁ, ଜୁହାର।